ହାଏ ଫ୍ରେଣ୍ଡସ୍, ନମସ୍କାର, ଶୁଭ ସନ୍ଧ୍ୟା। ଗୋଟେ ଛୁଆ ପ୍ରଥମ କରି ଯେତେବେଲେ ପ୍ରଥମ କରି ସେ ସ୍କୁଲନେ ପାଦ ଦେସି, ସେତ୍କି ବେଲେ ତାକେ ଖଡ଼ି ମାଧ୍ୟମରେ ତାକେ ଅ ଆ ତାର ଗୁରୁଜୀଟା ଶିଖେସି। ତାକେ ଅ ଆ ଶିଖିଲା ପରେ ହ୍ରସ୍ୱ ଉ ଦୀର୍ଘ ଉ, ହ୍ରସ୍ୱ ଉ ଦୀର୍ଘ ଉ ଶିଖି ସାରିଲା ପରେ କାର, କାର ଶିଖି ସାରିଲା ପରେ ବର୍ଣ୍ଣବୋଧ। ଠିକ୍ ସେନ୍ତା ଆମେ ବି ଗୋଟେ ଛୋଟ ୟୁଟ୍ୟୁବର, 100, 250 ଏନ୍ତା ସବସ୍କ୍ରାଇବର ଆମର ପାଖେ ଅଛନ୍। ତ ଆମେ ଯେନ୍ତା ଗୋଟେ ଛୋଟ ୟୁଟ୍ୟୁବର, ହେନ୍ତା ଆମେ ବି ନିଜେ ଜାଣବାର କଥା, ଆମର୍ ର୍ୟାଙ୍କର, ଆମର୍ ସାଇଜରେ ଯେନ୍ 100, 200 ପାଇଛେ, 1000, 500 ଏମିତି ସବସ୍କ୍ରାଇବର ଯାର ପାଖେ ଅଛେ, ଆମେ ସେ ଭାଇକେ ଗୋଟେ ଛୋଟିଆ ବାଲା, କ୍ୟୁଟ୍ ବାଲା, ସୁନ୍ଦର ଭାବରେ ଗୋଟେ ଆମେ କମେଣ୍ଟ ଦେମା। ଯେତେବେଲେ ଆମେ କମେଣ୍ଟ ଦେମା, ସେତିକିବେଲେ ସେ ଆମର୍ କମେଣ୍ଟଟାକେ ଦେଖବା, ପଢ଼ବା ଆର୍ ଆମକେ ନିଶ୍ଚୟ ରିପ୍ଲାଏ ଦେବା। ଏଇଟା ମୁଇଁ ଗ୍ୟାରେଣ୍ଟି ଦଉଛେ। କାହିଁକି ନା ଆମର୍ ଭଳିଆ ଛୋଟ ୟୁଟ୍ୟୁବର ମାନେ ପହେଲା ଆମେ କମେଣ୍ଟକେ ଦେଖ୍ସୁଁ, ତାର୍ ପଛେ ଲାଇକ୍କେ ଦେଖ୍ସୁଁ, ତାର୍ ପଛେ ଯାଇକରି ଆମେ ସବସ୍କ୍ରାଇବରକେ ଦେଖ୍ସୁଁ। କିନ୍ତୁ ଯେନ୍ ମାନେ 1 ମିଲିୟନ, 2 ମିଲିୟନ, 3 ମିଲିୟନ, 1000 ମିଲିୟନ, 4 ମିଲିୟନ, ସେମାନେ ପହେଲା ଭ୍ୟୁକେ ଦେଖ୍ମେ ମୋର୍ ଭାଇ, ତାର୍ ପଛେ ଲାଇକ୍କେ ଦେଖ୍ମେ, ଫେର୍ ଯାଇକରି କମେଣ୍ଟସ୍କେ ଦେଖ୍ମେ। ତାଙ୍କର୍ ପାଖେ ହଜାର ହଜାର, ଲକ୍ଷେ ଲକ୍ଷେ କମେଣ୍ଟସ୍ ଯାଇଥିବା। ଆମେ ଯେତେବେଲେ ଛୋଟ ବାଲା ୟୁଟ୍ୟୁବର ଯେତେବେଲେ ସେ ବଡ଼ ଲୋକକେ କମେଣ୍ଟ ଦେମୁ, ଆମରଟାକେ ସେ କେତେବେଲେ ଖୋଜବା, ଖୋଜବା ବି, ଦେଖବା, ହେଲେ ରିପ୍ଲାଏ ନେଇ ଦେଇପାରେ। ରିପ୍ଲାଏ ବି ଦେଇଦେଲା ହେଲେ ବି ବାଇଚାନ୍ସ। କିନ୍ତୁ ଆମର୍ ଭଳିଆ ଛୋଟ ୟୁଟ୍ୟୁବର, ଆମର୍ ଭଳିଆ ମାନେ ମୋର୍ ଭଳିଆ, ମତେ ବେଲେ ଯେନ୍ ଭାଇଟା କି ଭଉଣୀଟା କମେଣ୍ଟ ଦେସି, ପହେଲା ମୁଇଁ କେନ୍ ଦେଇଛେ ମୋର୍ ଭାଇ, କେନ୍ ପ୍ରକାର କମେଣ୍ଟ ଦେଇଛେ, ଆଗଲି ମୁଇଁ କେ ଦେଖ୍ସି, ତାର୍ ପଛେ ଲାଇକ୍ କେ ଦେଖ୍ସି, ତାର୍ ପଛେ ଯାଇକରି ମୁଇଁ ସବସ୍କ୍ରାଇବର କେ ଦେଖ୍ସି। କାଁ କରି ଆମେ ହଉଛୁ ଛୋଟ ୟୁଟ୍ୟୁବର, ଆମକେ କମେଣ୍ଟସ୍ ଆଗେ ଭଲ୍ ଲାଗ୍ସି। ଆର୍ ଆମେ ଯଦି ଗୋଟେ ବଡ଼ ଲୋକକେ ଦେମା, ସାଙ୍ଗେ ସାଙ୍ଗେ ସେ ରିପ୍ଲାଏ ନେଇ ଦେ। ତାର୍ ଲାଗି ହଜାର ହଜାର କମେଣ୍ଟ ଯାଇଥିବା, କେତେବେଲେ ଆମକେ ରିପ୍ଲାଏ ଦେବା? ସେଥିର୍ଲାଗି ମୋର୍ କହିବାର କଥା ହଉଛି, ଆମେ ଛୋଟ ଲୋକ, ଛୋଟ ଲୋକ ସାଙ୍ଗେ ହାତ ମିଲାବାର କଥା। ଆମର୍ ଭିଡ଼ିଓଟାକେ ଭାଇରାଲ କରବାର୍ ଲାଗି କିଛି ଦରକାର ନାଇଁ ନା ଭାଇ, କିଛି ବି ନାଇଁ ଲାଗେ। ଆମେ ଏକା ଭାଇରାଲ କରିପାରବା। ଯେତେବେଲେ ଆମର ଭିଡ଼ିଓଟା ଫାଷ୍ଟ ଫାଷ୍ଟ ଯେନ୍ତା ଷ୍ଟାର୍ଟିଂ ହେବା, ଏନ୍ତା ଗୋଟେ ପ୍ରକାରରେ ଫାଷ୍ଟ ମିନିଂଟା ଥିବା, ଯେନ୍ତା କି ଲୋକଟା ଦେଖିଦେଲା ବେଲେ କାଣା ହେବା ଏଇ ଭିଡ଼ିଓ ନା, କାଣା ହେବା କାଣା ନାଇଁ ବୋଲିକରି ମାଇଣ୍ଡ ନେଇ ଯିବା ଆଉ ଲାଷ୍ଟ ପର୍ଯ୍ୟନ୍ତ ଆମର ଭିଡ଼ିଓଟାକେ ଦେଖବା। ସେଥିର୍ଲାଗି ଭିଡ଼ିଓକେ ଫାଷ୍ଟ ନାକା ଭଲ୍ କର ବନାବାର୍କେ ପଡ଼ବା। ଆଜିକାଲି ଜମାନା ଷ୍ଟାଇଲ୍ ହେଇଗଲାନ, ବଦଲି ଗଲାନ, ସବୁ ଜିନିଷ୍ ଉପରେ ଟ୍ରେଣ୍ଡିଂ ଚାଲଲାନ। ଆଗେ ସିନେମା କେନ୍ ପ୍ରକାର ହଉଥିଲା? ସିନେମାଟା ସିମ୍ପଲ୍ ଆକାରରେ ତିଆରି ହଉଥିଲା। ହିରୋ ହଉଥିଲା, ହିରୋଇନ୍ ହଉଥିଲା, ବିହା ହଉଥିଲେ, ଲାଷ୍ଟକେ ଭିଲିଆନକେ ମାରୁଥିଲା, ସେମିତି ପ୍ରକାର ଥିଲା। କିନ୍ତୁ ଏଇବର୍ ସିନେମା କେନ୍ ପ୍ରକାର ହଉଛି? ଫାଷ୍ଟ ଭିଲିଆନକେ ମରା ଯାଉଛି, କିଏ ମାରିଛି, ତାର ମୁହଁରେ ମୁଖା ଡକାଇଛି, କେତେବେଲେ ମାରଲା, କାଁ ଲାଗି ମାରଲା, ସେ ପ୍ରକାର ସିନ୍ଟାକେ ଆଗବାର ଦେଖା ହଉଛି। ସେଥିର୍ଲାଗି ଆଜିକାଲି ସବୁ ଯୁବପିଢ଼ି ସେ ଫିଲ୍ମଟାକେ ନିଶ୍ଚୟ ଲାଷ୍ଟ ପର୍ ଦେଖବାର୍ ଲାଗି ଚେଷ୍ଟା କରୁଛନ୍। ଭଲସେ ଭିଡ଼ିଓ ବନେଇଦେଲେ ବି ନେଇ ହେ, ଆମକେ ଥମ୍ବନେଲ୍ଟା ବି ଭଲସେ ବନାବାକେ ପଡ଼ବା। ଥମ୍ବନେଲ୍ରେ ପୁରା ଏଡ଼ିଟିଂଟା ବି ଭଲସେ କରବାକେ ପଡ଼ବା। ଲେଖା ବି ଅତି ସୁନ୍ଦର ଭାବରେ ଲେଖବାକେ ପଡ଼ବା। କେନ୍ ପ୍ରକାର ଆମେ ଭିଡ଼ିଓ ବନେଇଛୁ, ସେ ଜିନିଷଟାକେ ନେଇକି ଆମେ ଥମ୍ବନେଲ୍ରେ ଲେଖବାକେ ପଡ଼ବା। ତାର୍ ପଛେ ଯିଏ ଦେଖବା, ସେ ନିଶ୍ଚୟ ତମର ତାକେ ଲାଇକ୍ କରବା ଆର୍ 2, 3 ମିନିଟ୍, 5 ମିନିଟ୍, 10 ମିନିଟ୍ ଆରାମସେ ଦେଖବା। ହେଲେ ତ ବହୁତ କଥା ହଉଛେ, ଆଜିର ପାଇଁ ଏତ୍କି ଥାଉ। ନେକ୍ସଟ ଭିଡ଼ିଓ ନେଇକରି ମୁଇଁ ଫେର୍ ଗୋଟେ ନୂଆ ଭିଡ଼ିଓ ନେଇକରି ଆରାମସେ ଆସିବି। ଫେର୍ ଥରେ ବସିକି କଥା ହେମା।